ହାଏ ଫ୍ରେଣ୍ଡସ୍, ଜୁହାର। ମୁଇଁ ପ୍ରକାଶ ସ୍ୱାଗତ କରୁଛେଁ ମୋର୍ ଗୁଟେ ନୂଆ ଭିଡିଓକେ। ଫ୍ରେଣ୍ଡସ୍, ଆସୁନ୍ ଆଜି ବାବା ଗୁପ୍ତେଶ୍ୱର ମନ୍ଦିର ଖଲିଆପାଲିକେ ଯିମା ଆଉ ଦେଖମା। ଫ୍ରେଣ୍ଡସ୍, ଇଟା ହଉଛେ ସାଲଖି ବ୍ରିଜ୍। ଇ ବ୍ରିଜ୍ ଦେଇକରି ମୁଇଁ ମନ୍ଦିର ଆଡ଼କେ ଯାଉଛେଁ। ଫ୍ରେଣ୍ଡସ୍, ଫାଇନାଲି ମୁଇଁ ମନ୍ଦିରର ଗେଟ୍ ପାଖରେ ପହଞ୍ଚି ଗଲି। ଗେଟ୍ ନୁ ଚାଲୁନ୍ ମନ୍ଦିର ଭିତରକେ ଯିମା ଆଉ ଦେଖମା। ଗେଟ୍ ନୁ ମନ୍ଦିର ରାସ୍ତାକେ ଗଲା ବେଲକେ ଦେଖୁନ୍ ରାସ୍ତାକେ, ବହୁତ ଛୋଟ ରାସ୍ତା ଏ, ଏତେ ଡେଭଲପ୍ ବି ନାଇଁ ରାସ୍ତା। ଫାଇନାଲି ଫ୍ରେଣ୍ଡସ୍, ମୁଇଁ ମନ୍ଦିର ପାଖକେ ପହଞ୍ଚି ଗଲି। ଚାଲୁନ୍ ଭିତରକେ ଯିମା ଆଉ ଦର୍ଶନ କର୍ମା। ଫ୍ରେଣ୍ଡସ୍, ଇଟା ହଉଛେ ମେରୁ ଖୁଣ୍ଟ, ଆପଣମାନେ ଜାନିଥିବେ, ମେରୁ ଖୁଣ୍ଟ କହେସନ୍ ଇଟାକେ, ଯେନ୍ଟା କି ଦଣ୍ଡଯାତ୍ରା ଦିନ, ମେରୁ ଦିନ ଇନେ ଭଗବାନକେ ଝୁଲା ଯାଏସି। ଚାଲୁନ୍ ମନ୍ଦିର ଭିତରକେ ଯିମା। ଇଟା ହଉଛେ ତାର୍ ଏଣ୍ଟ୍ରି ପଏଣ୍ଟ। ସାଲଖି ନଦୀ କୂଳେ ବହୁତ ସୁନ୍ଦର ଜାଗାଟେ। ଦେଖିପାରୁଥିବେ, ଇଟା ହଉଛେ ସାଲଖି ନଦୀର କୂଲେ ଅଛେ। ଇ ମନ୍ଦିରର ଗୁଟେ ଇତିହାସ ବି ଅଛେ, ଯେନ୍ଟା କି ବହୁତ କମ୍ ଲୋକ ଜାନିଥାଇସନ୍। ରାଜା ରାଜୁତ କାଳରୁ ଇ ମନ୍ଦିର ଅବସ୍ଥାପନା ହେଇଛେ। ଏଟା ହଉଛେ ଫୁଟା ଲିଙ୍ଗ। ଇ ମନ୍ଦିରକେ ଫୁଟା ଲିଙ୍ଗେଶ୍ୱର ବୋଲି କୁହାଯାଏସି ମଧ୍ୟ। ଦେଖୁନ୍, ଚାଲୁନ୍ ମନ୍ଦିର ଗର୍ଭଗୃହକେ ଯିମା ଆଉ ଦେଖମା। ମନ୍ଦିର ଇହାଦେ ବନ୍ଦ ହେଇଯାଇଛେ, ଲେକିନ୍ ମୁଇଁ ଜଣେ ପୂଜାରୀଙ୍କୁ କହିଛେଁ, ସେ ଆସବେ, ମନ୍ଦିର ଖୋଲବେ। ମନ୍ଦିର ଖୋଲିଲେ ପୂଜାରୀ ଆଜ୍ଞା ଜଣେ। ଦେଖୁନ୍ ପ୍ରଭୁ ବାବା ଗୁପ୍ତେଶ୍ୱରଙ୍କୁ। ଇଟା ହଉଛେ ଗର୍ଭଗୃହର ମନ୍ଦିର। ଦର୍ଶନ କରି ସାରି କରି ମୁଇଁ ମନ୍ଦିର ଚାରିପାଖେ ଟିକେ ବୁଲିଦେଲି। ଫ୍ରେଣ୍ଡସ୍, ଇ ଭିଡିଓଟା ଯଦି ଆପଣମାନଙ୍କୁ ପସନ୍ଦ ଆସଲା, ପ୍ଲିଜ୍ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍।